ହଁ ଦା। ହଁ, ଗୁଲୁ। ହଁ। ଆଉ? ଆଉ ଦା କହ, ରାଧେ ରାଧେ। ରାଧେ ରାଧେ। ଭଲ୍ କେଁ? କେନ୍ତା ଅଛ ଦାଦା? ହଁ, ଭଲ୍ ଦାଦା, କେନ୍ତା ଅଛ? କ୍ୱାଲିଟି ହୋ। ଭିଡିଓ ଗୁଟେ ଯୁଡେ ଭଲ୍ ଲାଗଲା। ହଁ, ହଁ, ହଁ। ଶିକ୍ଷା ବି ଦଉଛ। ହଁ, କେତେ ଗାଲି ବି ଦଉଛ। ହଁ, ହଁ। ଶିକ୍ଷା ସାଙ୍ଗେ ଗାଲି, ଗାଲି ସାଙ୍ଗେ ଶିକ୍ଷା ଦଉଛ। ଆଜ୍ଞା, ଆଜ୍ଞା। ହଁ। ହଁ, ହଁ। କିଏ ଏଟା, ବାବୁ କେଁ କି ନିନି? ହଏ, ହଏ, ହଏ। ବାବୁ, ବାବୁ। ଆର୍ ପ୍ରୋଗ୍ରାମ ପାତି ଯେ? ପ୍ରୋଗ୍ରାମ ପାତି ଆଜି ଅଛେ, ଧାରାଟେ ଅଛେ। କାଲି ସମ୍ବଲପୁର ଅଛେ ଆମର୍। ଆଚ୍ଛା, ଆଚ୍ଛା। ଗୋପାଲପାଲି। ଧାରା ଅଛେ? ବୈଠକ ଅଛେ। ବେଲେ, କାଣା ଗାଲି, କାଣା ବୋଇଲ ଯେ? ହାଁ? ଗାଲି ବି ଦଉଛ କଳାକାର ମାନକୁ, ଆର୍ କେତେ ଶିକ୍ଷା ବି ଦଉଛ, ବୁଝେଁ। ହଁ, ନାଇଁ, ଯେନ୍ଟା ସମାଜକେ ସୁଧରାମା କି ନି? ହଁ, ଏନ୍ତା ନି କର, ସେନ୍ତା ନି କର ବୋଲି ଗାଲି ଦଉଛ। ହଁ, ହଁ। ଆରୁ କିଛିଟା ଭଲ୍ କାମ ଜିନିଷ୍ କର ବୋଲି ଶିକ୍ଷା ବି ଦଉଛ। ନିଜର ବୋଲି ଭାବୁଛୁ ବୋଲି କେନ ଗାଲି ବାଗି। ହେଲା, ଆମେ ସେଟା ହଁ ବୋଲଛୁ, ନାଇଁ ବୋଲୁ କେଁ? ହଁ, ହଁ। ନିଜର ଲୋକ୍ ନେଲେ କିଏ କହେବା କେଁ? ଏଇ ଯେ, ଏଇ। ବେଲେ ତମର ମତାମତ କାଣା ସେନେ ଇ ଉପରେ? ଇଏ ନିହାତି ଚାଲିଛେ। ସବୁ ଠିକ୍, ବାକି କାଣା ହଉଛେ, ହେନ୍ତା ନି, ସେଟା କାଣା ହଉଛେ କି, ହଁ। ତମେ ପହଲା ଭୁଲଟାକେ ପହଲା ଧରା ଯାଏସି, ତାପରେ ଭଲ୍ କି ନି। ହଁ, ହଁ। ହେଲା। ହଁ। ତମେ କହୁଛ ନା, ଲେଡିଜ୍ ପାର୍ଟି ବାଲେ ଏନ୍ତା କରୁଛନ୍, ସେନ୍ତା କରୁଛନ୍, ଅଶ୍ଳୀଳ କରୁଛନ୍, ସେଟା କରୁଛନ୍, ଅଶ୍ଳୀଳ ତ ନାଇଁ ହେବାର୍। କିଏ କରୁଥିବା ସେଟା ଅଲଗା କଥା, କାର ପାର୍ଟି କଥା କାଣା କହି ପାରୁ। ସେଟା ଠିକ୍ ବି ଆର୍ ଭଲ୍, ଯେହେତୁ ଦର୍ଶକ ଯଦି ଆମକୁ କହିଲେ ନାଇଁ କର, ପଇସା ଦେଇକି ନଉଛନ୍ ବାଧ୍ୟ କରବା ଲାଗି, ଠିକ୍ ଗଲା। ଦୁଇରେ ସେ ଜାଗାରେ କଲେ ବି ଖରାପ, ନାଇଁ କଲେ ବି ଖରାପ। ଯଦି ନାଇଁ କରମୁ, ପଇସା ଦେଲୁ, ନାଇଁ କଲୁ ବୋଲବେ। ଯଦି କଲୁ, କେତେ ଭଲ୍ ଲୋକର୍ ଲାଗି ଖରାପ ହେବାର୍ ପଡୁଛେ ଆମକୁ। 100%ରୁ କିଛି ପରସେଣ୍ଟ ଭଲ୍ ଲୋକ୍ ତାମାନେ ଚାହେସନ୍ ଶାସ୍ତ୍ର କର, ପୌରାଣିକ କର ବୋଲି ଚାହେସନ୍। କେତେ ଲୋକ୍ ମନୋରଞ୍ଜନ ଲାଗି ବି ଚାହେବେ। କେତେ ଲୋକ୍ ସମ୍ବଲପୁରୀ ବି କର ବୋଲବେ। ତ ଆମର, ଆମେ ଚଲମା। ଯେ ଆମର ସବ୍ୟାରାଣୀ ତ୍ରିପାଠୀ ଯେନ୍ଟା ଜାନିଥିବ ବି ବହେନ ଆମର। ହଁ, ହଁ, ସବ୍ୟାରାଣୀ ତ୍ରିପାଠୀ। ଆମର ଖରମୁଡ଼ା। ହଁ, ଖରମୁଡ଼ାର। ସେ କେନ୍ତା ତାର ମାନେ ବିଷୟ ବି ସବୁବେଲେ ଧରୁଛନ୍। ହଁ, ସେ ବିଷୟ ବସ୍ତୁ ବେଶୀ ଧରୁଛନ୍। ହଁ। ଆରୁ ପୌରାଣିକ ଉପରେ ସେ ଯାଉଛନ୍। ସେଟା ବି ଭଲ୍ ଗୁଟେ ପଏଣ୍ଟ। ହଁ। ବାକି ଆଜିକାଲି ଦୁନିଆରେ ଦେଖମା ବେଲେ ପୌରାଣିକ ବେଶୀ କରା ହେଲେ ବି ଅଡିଏନ୍ସ ବି ଭଲ୍ ନାଇଁ। ହେଟା ବି ତୁମେ ଯେନ୍ଟା ବି କହୁଛ, ମୁଇଁ ନାଇଁ ନାଇଁ ବୋଲବାର୍ ପୁରା ହେ। ବାକି ଆମେ ଯେନ୍ଟା ଉଦଣ୍ଡ ପ୍ରେମ ଯେନ୍ଟା। ହଁ, ପୁରୁଣା ଉଦଣ୍ଡ ଆର୍ ନି ହେବାର୍ ନ। ହଁ, ନାଇଁ ହେବାର୍। ସେଟା ତୁମେ ବି ତାର ମାନେ ସ୍ୱୀକାର କରୁଛ। ହଁ, ପୁରୁଣା ଉଦଣ୍ଡ ନି ହେବାର୍ ନ। ଯେନ୍ ଉଦଣ୍ଡ ତାର ପୁରୁଣାର ବୁଢ଼ା ମାନେ ଆଗର କାଲର ଲୋକମାନେ କରୁଥିଲେ, ସେ ଉଦଣ୍ଡ ନି ହେବାର୍ ନ, ଆମେ ଜାନୁଛୁ। ବେଶ, ବେଶ। କର, ଆମେ ଦୁନିଆ ଯେନ୍ତା ଜାଣେ ସେ ହିସାବେ ଚାଲବାର୍ ପଡୁଛି ଇହାଦେ କି ନି। ହଁ, ହଁ। ତାପରେ ଆମର ଇ ଯେନ୍ ଗାଁର କମିଟି ବି ୟଙ୍ଗ ପିଲାମାନେ ରହିଯାଉଛନ୍। ହଁ। ସେଟା ହେଲା, ସେ ଏଜେଡ୍ ମାନଙ୍କର କଥା ମାନବେ କେନେ ମାନବାର ନାଇଁ ଯେ, ସବୁ ଜାଗାର କଥା। ହଁ। ସେମାନେ ଗୋଟେ ବର୍ଷ ରହିଲେ, ସେ ନା ଟିକେ ନ ଟିକେ ଭଲ୍ ଟାଣଲେ କାଁ ହେଲେ, ଏମାନେ ବର୍ଷ ସେ ପାଇଁ ଆଣୁ, ଏନ୍ତା କରୁ, ସେନ୍ତା କରୁ, ଭଲ। ହଁ, ହଁ। ଏନ୍ତା ବି ହଉଛେ କି ନି? ହଁ, ହଁ, ହଁ। ଇ ଯେ ପଇସା ଝିଟା ଝିଟି ଟିକେ ଗଲେ? ନାଇଁ, ପଇସା ଝିଟା ଝିଟି ଏଇଟା ବହୁତ ଭୁଲ କାମ କରୁଛନ୍, ହେଲେ ଦେଖେ ହେଟା ଠିକ୍ ନି ସେ, ହଁ। ଆମର ମତରେ ବି। ତ ଆମେ ମନା କରୁଛୁଁ, ଆମେ ଷ୍ଟେଜରେ ମନା କରୁଛୁଁ, ନାଇଁ ଝିଟ ବୋଲି, ହେଲେ କାଁ କରବ? ହଁ, ହଁ। ସେମାନେ ଆସିକି ଘରୁ ଝିଟି ଦେଲେ କାଁ ପାରବ? ଆମେ ବି, ମୁଇଁ ବି କେତେ ଷ୍ଟେଜ୍ ମନା କଲୁ। ହଁ। ତାପରେ ଇନୁ ଇଆଡ଼କେ ମୁଇଁ ବି ଚାହୁଁଛେ ପଇସା ଝିଟା, ଏ ଫୁକା ବନ୍ଧା ବୁନ୍ଧି, କୁରକୁରି ଫୁରକୁରି ଇ ଜିନିଷ ନାଇଁ। ପାନ ବାହାର ବୋଲ। କୁରକୁରି ଘିନୁ 10 ଟଙ୍କା, ସେ 10 ଟଙ୍କା ତାହାକେ ଦିଅ। ବେଶ, ବେଶ। ଆମର ଦେବ 20 ଟଙ୍କା ଉଲେଇ ଦେବ, କାଁ ଲାଭ ଦଉଛେ? ଆମର ଗୁଟେ ଲାଭ କାଁ ମିଲୁଛେ? ଆମର ଗୁଟେ ଗାହକଟେ କହିଥିଲେ ଯେ ଇଜ୍ଜତ ଯାଉଛେ। ପରାତଟେ କି ଥାଲିଟେ ରଖାଯାଉ, ଆର୍ ସେଥିରେ ଚଢ଼ାଯାଉ ବୋଲି। ନାଇଁ, ସେଟା ତ ନି ହେଇପାରେ, ହେଟା ମୁଇଁ ବିରୋଧ କରୁନି, ହେ ଜିନିଷ ନି ହେଇପାରେ କେବେ ବି। ହଁ, ହଁ। ସେ ଥାଲି ଥୁଆ ସିଷ୍ଟମଟା ବୋଇଲେ ନି ହେଇପାରେ ହେଟା କେବେ। କାଁ ଦେଲେ ନି ହୁଏ, ସମସ୍ତେ ନାଇଁ ଚାହନ୍ ସେ ଜିନିଷ। ଦେଖୁଛ ପରେ ଷ୍ଟେଜ ଉପରେ ଧରାମୁ ବୋଇଲେ, ମାରମୁ ବୋଇଲେ, ନାଇଁ ବୁଝ ଯେ ନି ମରେ ବୋଇଲେ ପଇସା ମାନେ ଦେବାର ଦେଖୁଛ ଗୁଟେ ଗୁଟେ ଗାହକ। ଷ୍ଟେଜ୍ କେ ଯାଉଛନ୍, ପଲେଇ ଯାଉଛନ୍। ନାଇଁ ବୋଇଲେ ଫିରି ଆସୁଛନ୍। ହେଲା। ଘରେ ଦେବ ବୋଇଲେ କେତେ ବୋଲୁଛନ୍, ହଁ ବୋଲୁଛନ୍, କେତେ ବୋଲୁଛନ୍, ନାଇଁ। ତମେ ତ 10 ଟଙ୍କା ଦେଲେ ସିଧା ପୁରେ ବୋଲି ଜାନଲା 50 ଟଙ୍କା ଦେଲେ ବୋଲି। ହଁ। ତମେ ଷ୍ଟେଜରେ ମାରଲେ ଜାନବେ ଲୋକ୍ କି ତମେ ଧରାଲେ ଲୋକ୍ ଜାନବେ? ଯେ ଶୁଣ ତ, ଜାନବାର କାଣା ଅଛେ? ଜଣେକେ ଭଲ୍ ଲାଗଲା କି ଛାତିକେ ଭେଦଲା, ସେ ପଇସା ଦେବା। କଳାକାରର। ହଁ। ସେ ଜାଗାରେ ଯେନ୍ ଥାଲି ଥିଲେ ବି ଦେଲେ ବି ଲୋକ୍ ଜାନବେ, ହଁ। ଆଉ ଉଲାଲେ ବି ଜାନବେ। ବାକି ଥାଲି ଥିଲେ ତମେ ଗ୍ରାହକ ମାନଙ୍କର ଓଜନ କମିଯିବା। ସିଧା କଥା। କାଁ ଦେଲେ ତାହାକୁ ସୋ ଆସନି ଆସେ। ଆର୍ ଗୁଟେ କଥା ଯେ, ଇ ଯେନ୍ ପଇସା ଯେନ୍ ମାରୁଛୁ, ହଁ। ଧର, ଦୁଇ ପାର୍ଟି ଅଛନ୍। ହଁ। ପହଲା ପାର୍ଟି କମ୍ ପଇସା ପାଇଲା, ଦୁଇ ନମ୍ବର ପାର୍ଟି ଯାହା ପଇସା ତାର ଦେହେନ ଦିଶଲା। ବେଲେ ସେ ପଇସା ଦିଶଲା ବୋଲିକରି ମୋର୍ ପ୍ରୋଗ୍ରାମ ଭଲ୍ ହେଲା ବୋଲି ସେ ଭାବି ନଉଛେ ନା, ଦେଖଲା ବେଲେ। ସେଟା ନାଇଁ, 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 ସେଟା ଭୁଲ୍ ହେ। ସେଟା ଯଦି ବଲବ ନା, ମୁଇଁ ମୋର୍ ଦିହେଁ ଗୁର୍ଦୁରେ ଛାଇ ହେଇଛେ, ପଇସା ମୁଇଁ ଭଲ୍ କରିଛେ, ଛାଇ ନାଇଁ, ପଇସା ଭଲ୍ ନାଇଁ। ସେଟା ଅଡିଏନ୍ସ ଉପରେ ନିର୍ଭର ପ୍ରୋଗ୍ରାମ କାରଟା ଭଲ୍ ହଉଛେ। ପାଞ୍ଚ ଲୋକ୍ ଯାହାକେ ଭଲ୍ ବୋଲବେ ଭଲ୍ ହେ। ହଁ। ମୁଇଁ ଏକଲା ମୋର୍ ଗାହକ କମି ନାଇଁ, ମୋର୍ ଗାହକ ଗୁର୍ଦୁ ପଇସା, ମୋର୍ ଗାହକ ଭଲ୍ ବୋଲେ ହେବା କେଁ? ଅଡିଏନ୍ସ ପାଞ୍ଚ ଲୋକ୍ ଅଞ୍ଚଳର ବାସିକେ ନେଇକରି ତମେ ଅଡିଏନ୍ସ ଗାହକ ହେ। ଗାହକ କେ? ହଁ। ଆମେ ସମସ୍ତେ ନେଇକରି ଗାହକ ହେ। ଯେ ଆମର ଭୋଟ ଦଉଁ, ସରପଞ୍ଚ ଭୋଟ ଦଉଁ, ଜଣେ ଦେଲେ ସରପଞ୍ଚ ଭୋଟ ଜିତି ଯିବା କେଁ? ହଁ। ଅଞ୍ଚଳବାସୀ ଚାହିଁଲେ ସେ ଜିନିଷ ହେନ୍ତା। ହଁ। ସମସ୍ତେ ଚାହିଁବେ ଭଲ୍ ଗାହକଟେ ବୋଲେ ଭଲ୍ ହେ। ଆର୍ ସମସ୍ତେ ନାଇଁ ସେ ଖରାପ ବୋଲେ ଖରାପ ହେ। ଆଜ୍ଞା, ଆଜ୍ଞା। ଆମର ଇ ଯେନ୍ ଗୁରୁ ମାନେ ଯେନ୍ ଯାଇଥିଲେ, ହେ ନ୍ୟୁଜ୍ ବି ପାଇଥିବ ଯେନ୍ କଲେକ୍ଟର ଅଫିସ ବରଗଡ଼ର। ହଁ, ହେଟା ସୋର୍ ପାଇଥିଲି। କେତେ ତାର ତାହାକୁ ବାଧିଥିବା? ହଁ, ସୋର୍ ପାଇଥିଲି, ସୋର୍ ପାଇଥିଲି। ଏଇ ସବୁ ଜିନିଷ ଯେନ୍ ନାଇଁ, ସେଟା ସେମାନେ ସେ ଗୁରୁ ମାନେ କଲେ ସେଟା ଠିକ୍ ହେ। ବାକି ଯେନ୍ ବନ୍ଦ କରାଯାଉ ବୋଲଛନ୍, ହେଟା ଆମକୁ ଦୁଃଖ ଲାଗୁଛେ। ନାଇଁ, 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 ହେଟା ମୁଇଁ ବି ତାର ସପୋର୍ଟରେ ନାଇଁ ନ। ଯେହେତୁ ଦେଖ, ଇ ଜାଗାରେ ମୁଇଁ ଗୁଟେ କଥା କହେମି, ତମେ ଖରାପ ହେଲେ ଭାବି ପାର। ହଁ। ବନ୍ଦ କରାଯାଉ। ଜଣେକେ କାଁ ହେଲେ ବନ୍ଦ କର୍ମା? ନାଇଁ, ନାଇଁ, ନାଇଁ। କାହାର ପେଟେ ଲାତ ମାରବାର ଆମର ଅଧିକାର ନାଇଁ ନ। ହେଁ? ସମସ୍ତେ କମଉଛୁ, ସମସ୍ତେ କମଉଛୁ, ସମସ୍ତେ ତମେ ଏନ୍ଜୟ କରୁଛୁ, ସମସ୍ତେ ଇଏ କରୁଛୁ। ଦେଖ, ଜଣେ ଭୁଲଟେ କଲା, ଫଟ ପିଟିବାଟା ଭଲ୍ ନାଇଁ ସେ। ହଁ, ହଁ। ତାକେ ସୁଧରା ଯାଉ। ବେସ୍। ନାଇଁ, ତାକେ ପହଲା କହୁଛି କାଁ ହେଇଛି, ହଁ, ହଁ। କାଁ କର୍ମା ଆଗକି, କେନ୍ତା କଲେ ଠିକ୍ ହେବା, ହଁ। ଇ ଜିନିଷ ଦେଖୁଁ। ଯେନ୍ ଜିନିଷ ଭୁଲ, ହଁ। ଯିମା ଫଟ ପିଟିମା ଚଟଣ, ଏଇଟା ପିଟିଲା ସାଙ୍ଗେ ସମାନ ନାଇଁ। ହଁ, ହଁ। ସେ ଗୁରୁମାନେ କହିଲେ ନାଇଁ, ଲେଡିଜ୍ ପାର୍ଟି ବନ୍ଦ କରାଯାଉ, ମହିଳା ସଂଗଠନ ବନ୍ଦ କରାଯାଉ ବୋଇଲେ ଆମକୁ ପିଟିଲା ସାଙ୍ଗେ ସମାନଟା। ହଁ, ନାଇଁ, ନାଇଁ, ଯେନ୍ ଜିନିଷ ବନ୍ଦ କଲେ ତ ଫେଲ୍ ହେ, ଯେନ୍ ଜିନିଷ ଭୁଲ ହଉଛି। ନାଇଁ, ଇହାଦେ ତାପରେ ଦେଖ, କହେମି ହେଲେ ଗୁଟେ କଥାଟେ, ହଁ। ଗୁରୁମାନେ ମତେ ଅପୋଜ କଲେ କହିପାରନ୍, ହଁ, ହଁ। କହି ବି ପାରନ୍। ନାଇଁ, କିଛି ନାଇଁ, କହ ତମେ। ନାଇଁ, ନାଇଁ। ହଁ। ସେଟା କାଣା ହଉଛେ, ଇହାଦେ ଦେଖ, ପୁରୁଣା ସିଷ୍ଟମ ପ୍ରୋଗ୍ରାମ ଚାଲିଥିଲା। ସେଥିର୍ଲାଗି ଗୁଟେ ପଏଣ୍ଟ ହେ ଯେ ତମେ ଇ ପାର୍ଟି ବନ୍ଦ କଲେ ଆମର ପାର୍ଟି ଚଲବା। ହେଲେ ହେ ଜିନିଷ ଯେନ୍ ଭାବୁଛନ୍ ସେଟା ଭୁଲ ହେ। ହଁ, ହଁ, ହଁ। ଏକ ଗଲା। ଦୁଇରେ, ଦେଖ, ଦୁଇରେ ସେଦିନ କହିଲେ ନାଇଁ, ମାହାଲିଆ ଆସିକରି ପ୍ରୋଗ୍ରାମ କରୁନ୍। ମାହାଲିଆ କିଏ ଯିବା ପ୍ରୋଗ୍ରାମ କରବା? ସେମାନେ ଆସନ୍ତୁ। ସେମାନେ ଆସନ୍, ବଢିଆ। ପ୍ରୋଗ୍ରାମ କରୁନ୍ ମାହାଲିଆ। ସେମାନେ ମାହାଲିଆ ଆସିକରି କରିପାରବେ କେଁ ବୋଲ? କରିପାରବେ କେଁ? ଇହାଦେ ଖୋଲଟେ କିରନ କଲେ 2000 ଟଙ୍କା ଲାଗୁଛେ। ସାଉଣ୍ଡ ସିଷ୍ଟମଟେ ନେବାଲେ 2000 ଟଙ୍କା ଲାଗୁଛେ। ପେଟ୍ରୋଲ ଖର୍ଚ୍ଚ ଅଛି। ଗାଡ଼ିଟେ ଲାଗୁଛେ। ସବୁ କିଛି, ଇହା ସବୁ ପିଲା ଘିନୁଆ। ସେତେବେଲେ ଆଗରୁ କାଁ ଥିଲା, ଗାଁରେ, ହଁ, ଭାଗବତ ଟୁଙ୍ଗିଟେ ଥିଲା, ପାଞ୍ଚଟା ପିଲା ବସିକରି ଭାଗବତଟେ କରିନୁ, ଗାଁଟେ କରିନୁ, ବାହାଡ଼ି କରିନୁ, ଖୋଲଟେ ଯୋଉ ଫୁଲ ଚନ୍ଦନରେ ହେଇଯାଉଥିଲା, ଆମେ ବି ଜାଣିଛୁ। ଆମର ବାପା କକା ମାନେ ବି ଯାଉଥିଲେ ହେନ୍ତା ଫୁଲ ଚନ୍ଦନରେ। ହେଲା। ମୁଇଁ ତ ଯାଇଛେଁ କେତେ ଥର ଶନିମେଲା ଖାଲି ଲିଆ ଖାଇବାର୍ ଲାଗି। ହଁ, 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 ହଁ। ହେଲା, ଆମର ଗାଁରେ ଯେନ୍ ହଉଥିଲା କୀର୍ତ୍ତନ ପାର୍ଟିରେ, ଶନିମେଲା ଆନକୁ ଏନ୍ତା ଆନକୁ ମୁଇଁ ଯାଇଛେଁ କେତେ ଏନ୍ତା ଲିଆ ଖାଇବାର୍ ଲାଗି। ବୋଇଲେ ସେ ଜିନିଷ ଇହାଦେ ହେବା କେଁ? ସେ ଜିନିଷ ନାଇଁ ହେଇପାରେନ। ହଁ। ପଇସା ଡିମାଣ୍ଡ, ପଇସା ଡିମାଣ୍ଡ କାଏଁ ହଉଛି? ଯେନ୍ ପିଲା ଘିନି ଆନୁଛୁ, ପଇସା ଡିମାଣ୍ଡ ହଉଛି ଆମର। ଶୁଣ ତ, ପଇସା ଯେନ୍ ବଢି ଯିବାର ଦ୍ୱାରା 30-40 ହଜାର ବେଲେ ଫରକ ପଡୁଛେ ହୋ ଗାଁ ମାନକୁ। ନାଇଁ, ପଡୁଛେ ଦାଦା, ହେଲେ କାଁ କର୍ମା କହ? ହଁ। ତମେ ଭଲ୍ ଜିନିଷଟା ଆନବ, ବାଧ୍ୟ ଭଲ୍ ରେଟ୍ରେ ନେବା। ହଁ। ଖରାପ ଜିନିଷ ଖରାପ ରେଟ୍ ବାଧ୍ୟ ନେବା, ଏକ ଗଲା। ହଁ। ଦୁଇରେ କାଣା ଅଛି? ତ ଇହା ସବୁ ପିଲା ଘିନୁଆ। ହଁ। କେନ୍ ସମ୍ବଲପୁରର ପିଲା ହେବା, କେନ୍ ଭେରର ପିଲା, କେନ୍ ତମେ ଜାଣିଛ, ସବୁ ପାର୍ଟିର କଥା, ଆମର ପାର୍ଟି ନାଇଁ, ସବୁ ପାର୍ଟିର କଥା, ସବୁ ପିଲା ଘିନୁଆ। ଯେନ୍ ପାର୍ଟି ତମେ ଗାଁ ୟୁନିଟି, କ୍ଲବ ୟୁନିଟି ହେଇକରି ଥିବା, ସେ ହିଁ କମ୍ ରେଟ୍ରେ ଯାଇ ପାରବା। ହଁ, ହଁ, ହଁ। ବେସ୍, ବେସ୍। ସେନେ କାଣା ହେବା, ସେମାନେ ସେ ପଇସା ବାଣ୍ଟି ରଖବେ, ଆମର ସବୁ ଭାଗ କରିଦେଉଛୁ ଆମେ। ସବୁ ପିଲା ବାଣ୍ଟି ଦେଲେ ସରିଗଲା। ପଇସା ଲାଗି ସେମାନେ ଆଉଛନ୍ ଭଲ। ପଇସା ଲାଗି ସେମାନେ ଆଉଛନ୍, ମାସ ମାସ ଧରି ପଇସା ଲାଗି ନାଚୁଛନ୍ ସେମାନେ। ଆମର ଯେନ୍ ଝିଅ ମାନେ, ମା ମାନେ ବି ଯେନ୍ ଯାଉଛନ୍, ସମସ୍ତେ ପଇସା ଲାଗି। କାଏଁ କିଛି ଏନ୍ଜୟ, କିଛି ପଇସା। ଦୁଇଟା ମିଶୁଛେ। ଏନ୍ଜୟ ବୋଇଲେ? କେତେ ଜିନିଷ ଦେଖି ପାରୁଛୁଁ। ହଁ। ଧର, କେନ୍ ତୀର୍ଥ ସ୍ଥାନରେ ଗଲା, ଖର୍ଚ୍ଚା ବର୍ଚ୍ଚା ହେଲା, ଏଇଟା ହେଲା, ସେଟା ହେଲା। ବୁଝିଲ? ଧର, ନରସିଂହନାଥ ପାଖେ ପାଇକ୍ ମାରଲ, ନାଚୁଛ। ଚାଲ ବୋ ନରସିଂହନାଥ ନଖେ ବୁଲି ଆମା ବୋଇଲେ। ଦର୍ଶନ କରିଦେଲା, ହରିଶଙ୍କର ଦର୍ଶନ କରିଦେଲା, ସମ୍ବଲପୁର ଗାଁ ଘଣ୍ଟେଶ୍ୱରୀ, ଚିପିଲିମା ଫିପିଲିମା ଏନ୍ତା କରି ବୁଲା କିନା ଗୋଟେ। ମନ୍ଥରା ଯାଇଥିଲା, ଧମା ଯେନ୍ ଗଲା। ହଁ, ଧମା ଯେନ୍ ଗଲା। ହେନ୍ତା। ତ ସେ ପଇସା ବି ମିଲଲା, ସେ ଜିନିଷ ବି ଦର୍ଶନଟେ ହେଲା। ହେଲା। ତାପରେ ସେନେ ଯଦି ପଇସା ନି ମିଲବା ବେଲେ ସବୁଦିନ ବି ନାଇଁ ଯାଉନ୍ ସମସ୍ତେ, କିଏ ତମେ ଘର କୁଟୁମ୍ବ ଜନ ଛାଡି ଯାଇ ପାରବେ? ସମସ୍ତେ ତ ବହୁତ ଦୁଃଖ କରା ଲୋକମାନେ ଅଛନ୍ ସବୁ ପାର୍ଟି ଥି। ଦୁଇ ପଇସା କମାଇଲେ ଚଲବେ କେନ? ସେ ଦୁଇ ପଇସା ଲାଗି ସମସ୍ତେ ନ। ବୁଝିଲ? ହେନ୍ତା କଥା ହଉଛେ। ହଁ, ନା, ଇ ଗୁଟେ ଜିନିଷ ମୁଇଁ ଜାନବାର୍ ଲାଗି ଚାହୁଁଛେଁ ଯେ ପୁରୁଣା ଉଦଣ୍ଡ ଯେନ୍ ଥିଲା, ହଁ, ଫିର୍ ସେଟାକେ ଆନି ପାରମା କି ନି? ଆସବା। ତାର୍ ରାସ୍ତାଟା? ତାର୍ ରାସ୍ତାଟା ସମସ୍ତେ ଚାହେଁବା ହେଲେ ହେବା, ସବୁ କଳାକାର ଚାହେଁବେ, ସମସ୍ତେ ଅଡିଏନ୍ସ ଚାହେଁବେ ହେଲେ ହେବା। ଆମେ ଏକଲା ଚାହେଁଲେ ତ ନାଇଁ ହେଇପାରେ। କାଁ ହେବା, ଅଡିଏନ୍ସ ଯଦି ବୋଲବେ ନାଇଁ ସେ ପୌରାଣିକ କର ବୋଲବେ ବୋଇଲେ ବି ହେବା। ଏ କାମରେ ଚାଲବା ସେଇ ରାସ୍ତାରେ। ବେଶ। ସେ ବହୁତ ଡିଫିକଲ୍ଟ ଲାଗ୍ବା, ଘୁଚବା ଲାଗି ପଛେ ଲାଗ୍ବା କି ନି? ପଛେ ଫିରବାର ପଡବା ଆମକୁ, ଆଗକେ ଯେତ୍କି ଯାଉଛୁଁ, ପଛେ ଫିରବାର ଟିକେ, ପଛ ଘୁଚା ଗଲେ ଟିକେ ଅଡ୍ ହେବା। ଯେ ମୋର୍ ଗୁଟେ, ମାନେ, ଗୁଟେ ଇଏ ଖରାପ ତୁମେ ବି ନା ଭାବବ। ଆମେ ଦୁହି ଜଣ ଏଇଟା କଥା ହଉଛୁଁ। ଦର୍ଶକ ଏଇଟା କିଛି ଶିକ୍ଷା ବି ପାଇବେ ଯେ ଆମର ଲେଡିଜ ଉଦଣ୍ଡ ବୋଲୁଛୁଁ। ହଁ। ବେଲେ ଆମର ଲେଡିଜ ଉଦଣ୍ଡ ଯେନ୍, ଆମର ଉଦଣ୍ଡ ଯେନ୍ ବାହାରିଥିଲା, ଯେନ୍ ଗୌରାଙ୍ଗ ମହାପ୍ରଭୁ ବାହାର କରିଥିଲେ। ହଁ। ଆର୍ ଇହାଦେ ଯେନ୍ଟା ହଉଛେ, ଇହାଦେ ଏଟାକେ ଲେଡିଜ ଉଦଣ୍ଡ କହେଲା ବେଲେକେ ଟିକେ ଅଡ୍ ଲାଗୁଛେ ମତେ। ନାଇଁ, ସେଟା ତ ଠିକ୍ କଥା ଦାଦା। ହେଲେ ଦେଖ, ନପୁର ଉଦଣ୍ଡ ଆରୁ ଆମର ରଗିନ, ଯେନ୍ଟା ଇହାଦେ ଆମେ କରୁଛନ୍, ଆମେ ବି କରୁଛୁଁ, ହେଲା, ଯେନ୍ଟା କରୁଛନ୍ ଇହାଦେ କି ବାଲସି ବାଲେ, ମିଠାପାଲି, ଆମର ସେ ଭଉଣୀ ଯେନ୍ କରୁଛେ ସବରପାଲି। ହଁ, ତାପରେ ଆମର ଇଟା ନିଆ ଲଲିତା ସାହୁ। ଇମାନଙ୍କୁ କାଣା ହଉଛେ, ପିଓର ତାମାନେ ରଗିନ କୁହାଯାଉଛି। କାଇଁ ଆମେ ତାମାନେ ସାଜସଜ୍ଜା ହେଇକରି, ତାମାନେ ନେପୁର ଫେପୁର ବାନ୍ଧିକରି, ତାମାନେ ସେ ଢୋଲ ନିଶାନ ତାସା ବି ଧରିକରି ମଣ୍ଡଳୀରେ, ହେଲା। ତ ଏମାନେ ମାନେ ପିଓର ତାମାନେ ରଗିନ ବୋଲା ଯାଉଛି ଏମାନଙ୍କୁ ତାମାନେ। ଆମର ଏନେ କାଣା ହଉଛେ, ମିଶ୍ରି କରି ଅଛି। କେତେବେଳେ ଭକ୍ତି ଗୀତ ବି ହଉଛେ, କେତେବେଳେ ସମ୍ବଲପୁରୀ, କେତେବେଳେ ଡାଲଖାଇ ବି ହଉଛେ। ହେଲା। ଉଦଣ୍ଡ ଆଡ଼େ ନାଇଁ ହେଲା କି ରଙ୍ଗିନ ବି ନାଇଁ ହେଲା ବୋଲ। ନାଇଁ, ଖାଲି ଲେଖି ଉଦଣ୍ଡ ଏ। ବେଲେ ହେଥିର୍ ଲାଗି କହୁଛେଁ, ଯେନ୍ ଲେଡିଜ ଉଦଣ୍ଡ ବୋଲୁଛନ୍ ନାଁଟା। ନାଇଁ, ଯେହେତୁ ଲେଡିଜ ଉଦଣ୍ଡ ନାଁଟା ପେଇଛନ୍, ଲେଡିଜ ଉଦଣ୍ଡ ଏ। କିନ୍ତୁ ସେ ଜାଗାରେ ରହୁଛେ, ସମ୍ବଲପୁରୀ ଫମ୍ବଲପୁରୀ ନାଇଁ ଗାଇବାର କଥା, ଗାଇବାରେ ବାଧ୍ୟ ହଉଛୁ। ଶୁନ ତ, ଏକଲା ଖାଲି କଲାକାର ମାନଙ୍କର ବି ଭୁଲ ନୁହେଁ ସେ, ଦର୍ଶକ ମାନଙ୍କର ବି। ମୁଇଁ ପହଲା ପଏଣ୍ଟ କହିଲି ଦାଦା। ପାଞ୍ଚ ଲୋକକେ ନେଇକରି ଯେନ୍ଟା ହଉଛେ, ସେ ଜିନିଷ ଚଲୁଛେ। ହଁ, ଦର୍ଶକ ମାନଙ୍କର ବି ଭୁଲ ଅଛେ। ହଁ। ଆରୁ ଆର୍ କାଣା ଲାଷ୍ଟ କେ କାଣା ମେସେଜ ଦେବ, ମନର କଥା ଟିକେ କହ। କଲାକାର ଯଦି ବୋଲବା, ନାଇଁ, ମୁଇଁ ନି ଗାଏ ବୋଲେ କାଁ କରବେ? କିଛି ହବା। କିନ୍ତୁ ସେ ନି ଗାଏ ବୋଲେ ବି ସେନେ ଝାମେଲା ଯେ। କାଏଁ ଦେଲେ ଆମେ ପଇସା ଦେଇଛୁଁ ଆର୍ ଆନିଛୁଁ ତମକୁ କି ନି? ଆମର୍ ଗାଁକେ ଗୁଟେ ପାର୍ଟି ଆସିଛନ୍। ଆମେ ଫରମାଇଶ କଲୁ, ନାଇଁ, ସମ୍ବଲପୁରୀ ଗ, ସମ୍ବଲପୁରୀ ଗ। ଲାଠି କାମ ହି ନି ଜାନି ଯେ ନି ଗାଇବ ବୋଲବେ। ଆର୍ ଘରକେ ଯାଉଁ, ଶୁଇମା ଯାଉଁ ବୋଲବେ। ହଁ, ଇ ନି ଜାନି, ତ ଏତେ ହଜାର ଟଙ୍କା ଦେଇକି ଆନଲା, ଆମେ କହଲା ଗୀତ ନି ଗାଏଲା। ଆରେ ତୁମେ ସେନେ ଯେ ପାଉଛ ଗୁଟେ ଭକ୍ତି ଗୀତ ଫରମାଇଶ କର। ଆର୍ ତାପରେ କହେବ ନାଇଁ ଜାନି ବୋଲି ବୋଲ। ହଁ, ସେନେ ତୁମେ ଭକ୍ତି ଗୀତ ଫରମାଇଶ କର ଯେ, ତମେ ଗାରେ ମା କି ଗାରେ ବୁଆ ବୋଲ। ତାପରେ ସେ ନି ଜାନିକି ଗାଇ ଜାନଲା କି ନି ଜାନଲା, ସେଟା ଗୋଟେ ଅଲଗା କଥା। ବେଶ। ତ ସେନ୍ତା କରି ଆମେ ଷ୍ଟେପ୍ ଚଖମା ନା। ବେଲେ ଇ ଏନ୍ତା ହେଇକିରି, ପିଓର ଉଦଣ୍ଡ, ପିଓର ଉଦଣ୍ଡ ଇ କରିଦେଲେ ବି ସବୁ ଲେଡିଜ ପାର୍ଟି କଥା କହୁଛେଁ, କେତେଟା ଅଛନ୍, ପିଓର ଉଦଣ୍ଡ କରୁଛନ୍, ଯେନ୍ଟା କି ଏକ୍ଜାମ୍ପଲ ସବ୍ୟାରିଣୀ, ଦେବକୀ ସାହୁ, ଯୁଡ଼େ ଦିଶଛନ୍, ଆଶାବତୀ ଗୁଟେ, ତିନିଟା ଦିଶଛନ୍ ମୋର୍ ଆଖି। ହେଲା, ଏମାନେ ମାନେ ପିଓର ଉଦଣ୍ଡ ଟାଇପର ଚାଲିଛନ୍। ଆର୍ ପିଲା ଗୁରୁ ମାନେ? ପିଲା ଗୁରୁର କଥା ଦାଦା ମୋର୍ ଏତେ ନଲେଜ ନାଇଁ, ସତ୍ କହେବାର୍ ଗଲେ। ଯେନ୍ତିଟା ସେଥି ଯାଏ ଖାପ ଖାଇ, ସେଥିଟା ମୁଇଁ ତମେ ସେ ଲାଇନରେ ଅଛ ବୋଲି, ହଁ, ହଁ। ସେ ଲାଇନରେ କଥା କହୁଛେଁ। ଯେହେତୁ ସେମାନଙ୍କର ସାଙ୍ଗେ ଆମେ କରୁଛୁଁ ବୋଲିକିରି, ଆଶା ନାନୀ ଗୁଟେ, ସବ୍ୟା ଭଉଣୀ ଗୁଟେ, ଦେବକୀ ନାନୀ, ଏମାନଙ୍କର ଆମେ କରୁଛୁଁ। ବେଲେ ସେ ଆମେ ଜାନି ପାରୁଛୁଁ। ହେଲା କି? ହେନ୍ତା କଥା। ବେଲେ ସେଟା ନ କଥା, ଆରୁ ବାକି ଆମେ ସଲକିମା ବେଲେ ହେବା। ସଭେ ସଲକିଲେ ବୋଲ। ସଭେ ସଲକିଲେ ଯାଏ। ମାନେ ଅଡିଏନ୍ସ ସଲକିବେ, କମିଟି ସଲକିବା, ଗ୍ରାହକ ଭାଗ ସଲକିବେ, ପାର୍ଟି ସଲକିବା। ତାପରେ ତମେ ସମାଧାନଟା ହେଇପାରବା। ତମର ପରିଚୟ ଟିକେ କହିନିଅ। ହଁ, ମୋର୍ ପରିଚୟଟା ମୁଇଁ ହଉଛେଁ ଚନ୍ଦନ ଭାଟି ଲେଡିଜ ପାର୍ଟିର ମ୍ୟାନେଜର ବୁଲୁ ସାହୁ। ବୁଲୁ ସାହୁ, ହଁ, ବୁଲୁ, ହଁ, କହ। ବୁଲୁ ସାହୁ, ବଲାଙ୍ଗୀର ଡିଷ୍ଟ୍ରିକ୍ଟ। ବଲାଙ୍ଗୀର ଡିଷ୍ଟ୍ରିକ୍ଟ। ବୁଲୁ ସାହୁ ତାର ମାନେ ଆଜି କହୁଛନ୍ ଯେ ଯଦି ସଭେ ସବୁ ପରିବର୍ତ୍ତନ ହେବା ବେଲେ ଚନ୍ଦନ ଭାଟି ବି ପରିବର୍ତ୍ତନ ହେବା। ହେବା। ସଭେ ହେଲେ। ହଁ, ସବୁ ସମସ୍ତଙ୍କୁ ନେଇକରି କିନି। ଆମେ ଏକଲା ବୋଇଲେ ତ ନି ହୁଏ, ଆମେ ଏକଲା ଯଦି ପରିବର୍ତ୍ତନ ହେଇଗଲେ ବି ନି ହୁଏ। ଆଜି ଯଦି ପରିବର୍ତ୍ତନ ହେଇଗଲେ କାଲି ଆମକୁ ବି ଲାତ ପଡବା। ଲାତ ପଡବା କାଣା? କଲ୍ ନାଇଁ ମିଲେ, ସତ୍ କଥା ହେଇଗଲା। ବୁଝିଲ କି ନି? ଲାତ ବୋଇଲେ କାଣା? ଲାତ ଆର୍ କିଏ ଆସି ଲାତ ମାରବା, ଲାତ ମାରେ। କଲ୍ ନାଇଁ ମିଲେ। ନାଇଁ ବୋ, ସେ ଆଗରୁ ଭଲ୍ କରୁଥିଲା, ଏବେ ଟିକେ ସେ କେନ୍ କେନ୍ ପୌରାଣିକ କହୁଛେ, କାଣା କରୁଛେ, ରାମାୟଣ କେ ସେ କାଣା କରୁଛେ ବୋଲବେ। ବୁଝିପାରିଲେ? ସମସ୍ତଙ୍କର ଦୃଷ୍ଟିରୁ ଯଦି ହେବା ବୋଇଲେ ହେବା। ରାଇଟ୍। ଆର୍ ମୁଇଁ ବି ହେ ଯେନ୍ କହେଲ ଯେ ଲେଡିଜ କୀର୍ତ୍ତନ ଯେନ୍ ବ୍ୟାନ୍ ହଉ କିମ୍ବା ବନ୍ଦ ହଉ ଯେନ୍ ବୋଲୁଛନ୍। ଶୁନ, ଶୁନ, ମୋର୍ କଥା ଶୁନ ନା। ଏତ୍କି ଦୁଃଖ ଲାଗଲା, ମୁସ୍କିଲ। କେନ୍ କାରଣ ନେଇ କରି ବୋଲି। ମୋର୍ କଥା ଶୁନି ସାର, ମୋର୍ ପଏଣ୍ଟ ମୁଇଁ କହେସି। ହଁ, କହ। ବ୍ୟାନ୍ ହେଉ ଯେନ୍ ବୋଲୁଛନ୍, ମୁଇଁ, ଦେଖ, କେତେ ପରିବାର ଚଲୁଛନ୍ କୀର୍ତ୍ତନରୁ, ଆରୁ ମୁଇଁ ନା ଚାହେବାର୍ ଯେ ପଶ୍ଚିମ ଓଡ଼ିଶା ଆମର କୋଶଲ ମାଟି ହେନ୍ତା ହଉ ବୋଲିକିରି, ଦୁଇ ପଇସା କମଉଛ, ଘର ପରିବାର। ଗୁଟେ ଘରେ ଝିଅଟେ ବାହାରଲା ବେଲେ, ତାର ବି ସ୍କିଲ୍ ଭଲ୍ କଣ୍ଟା ବାହାରଲା ବେଲେ ସେ ଘରେ ବି ଗୁଟେ ପାର୍ଟି ଗଢ଼ି ପାରୁଛନ୍ ନିଜର ହିସାବେ। ହେନ୍ତା ବି ହଉଛେ କି ନି? ବାକି ସୁଧରି କରି ସବୁ ଜିନିଷ ମାନି ଘିନି କି ଚଲୁ। ନାଇଁ, ବାକି କାଣା ହଉଛେ, ସେ ଜାଗାରେ ଆମେ ତମେ ଓଭର ନାଇଁ ହେବାର କଥା। ଆଚ୍ଛା, ଯଦି ଆମର ଇଟା ଇ ଭିତରେ ମିଟିଂଟେ ହେବା, ତମକୁ ଖବର ଦେମି, ଆଏବ। ହଁ। ତମର ବି ଦାବି ଜିନିଷ ମାନେ ରଖବ, ଗୁଟେ ନିୟମଟେ ବନା ହେବା। ହଁ, ଠିକ୍ ଅଛେ, ଠିକ୍, ସବେ ଏଗ୍ରି ହେ। ସେ ନିୟମକେ ମାନି କରି କରି ଆମେ ଚଲମା। ପାଞ୍ଚ ଲୋକ୍ ଯେନ୍ତା ଚଲବେ ତ ଆମେ ଚଲମା ନା। ବେଶ, ବେଶ, ବେଶ। ଆମର ହିସାବେ ଆମେ ଥୋଡ଼େ ସବୁ ରାଇଟ୍ ରାସ୍ତା ଗଲେ, ତୁମେ ଲେଫ୍ଟ ରାସ୍ତା ଗଲେ ହେବା କେଁ ନି? ଆର୍ ଯଦି ଇହାଦେ ନୂଆ ପାର୍ଟିଟେ ବାହାରବା ବେଲେ ଚନ୍ଦନ ଭାଟି ବେଲେ ସପୋର୍ଟ କରବେ କି ନାଇଁ? ହଁ, ସିଓର, ଆମେ ସମସ୍ତଙ୍କୁ ୱେଲକମ୍, ସବୁ ପାର୍ଟିକେ। ଆମେ ସମସ୍ତଙ୍କର ସାଙ୍ଗେ କରବା ଲାଗି ବି ୱେଲକମ୍, ଆର୍ ସମସ୍ତଙ୍କର ସାଙ୍ଗେ ମିଶବା ଲାଗି ୱେଲକମ୍। କି ଇ ତ ଛୋଟ ପାର୍ଟି, ଆମେ ବଡ ପାର୍ଟି ବୋଲି ହେନ୍ତା? ନାଇଁ, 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 ଆମେ ଶୁଣ, ମୋର କଥା କହୁଛେ। ମୁଇଁ ତ ଲୋକେ କଲ୍ ଦେସି ବି, ଆସ ଆମର ସାଙ୍ଗେ କର ବୋଲିକରି। ବେଲେ ତୁମର ସାଙ୍ଗେ କରବାର ଦ୍ୱାରା ତାର ବି ନା କିଛି ହେଇଯିବା। ସେ ବି କିଛି ଜାଣିପାର, ଆମେ ତାନୁ କିଛି ଶିଖି ପାରମୁ। ଜଣେ ତ ଶିଖାମି ବେଲେ ନି ଶିଖିପାରେ। ଆଜ୍ଞା, ଆଜ୍ଞା। ଦୁହି ଲୋକର ଆଡୁ ଯେ ଗୁଟେ ଜିନିଷ ହେଇପାରବା। ଧର ଗୁଟେ ପାର୍ଟି ଆସଲା, ମୋର ଗ୍ରାହକ ନୁ ଶିଖିଲା, ମୋର ଗ୍ରାହକ ବି ତାନୁ କିଛି ଶିକ୍ଷା ପାଇଲା କି ନି? ହେଲା, ତୁମର ନମ୍ବରଟା କହିନିଅ। 9938 ହଁ। 642823। ହଁ। ବେଲେ ରଖଲି। ହଁ ଦା। ଫେର୍ କଥା ହେମା। ହଁ, ହଁ।